ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ କେନ୍ତା ଅଛ ଆପଣମାନେ? ଆଉ ଆଶା କରୁଛେଁ ସମସ୍ତେ ଭଲ୍ ଥିବ। ଆମେ ଫିର୍ ବହୁତ ବଢ଼ିଆ ଅଛୁ। ଆଉ ଇହାଦେ ଟାଇମ୍ ହେଲାନ ପୁରା ରାତିର୍ 10:30, ତ ଆପଣମାନେ ବୁଝିପାରୁଥିବେ ମୋର୍ ହାଲତ କେନ୍ତା। କିଛି ଆଏଗରା ଲାଲ୍ ଲାଲ୍ ଦିଶୁଥିବେ, ମତେ ଝୁମରା ଫେର୍ ଲାଗଲାନ। ତେ ଖାଇ ପିଇକି ମୁଇଁ ସାରିନୁ ଆଉ ସମସ୍ତେ ଶୁଇଲେନ, ମାନେ ଶୁଇବାର୍ କି ଖଟିକେ ଗଲେନ। ତ ମୁଇଁ ଇଟା ଚାଲ ଭଏସ୍ ଓଭର୍ କରିଦେମା ବୋଲି ଭାବଲି। ତ ଭିଡିଓଟା ମୁଇଁ ସକାଲୁ ମାନେ ସୁଟିଂ କରିଛେଁ, ତ ଅପଲୋଡ଼ ଇହାଦେ କରମି। ତ ସେଥିରେ ମୁଇଁ ଇଟା ଭଏସ୍ ଓଭର୍ କରିଛେଁ। ତ ପ୍ଲିଜ୍ ଆପଣମାନେ ଦେଖବେ ମୋର୍, ମାନେ ଇଟା ତ ଶ୍ରାବଣ ମାସେ ଆଉ କେହି କେହି ନାଇଁ ଖାଅନ୍ ଶ୍ରାବଣ ମାସେ ଅଣ୍ଡା ତରକାରୀ। ତ ମୁଇଁ ଇଟା ଅଣ୍ଡା ତରକାରୀ କରମି। ମୁଇଁ ଫେର୍ ନି ଖାଏ ଶ୍ରାବଣ ମାସେ, କିନ୍ତୁ କାଁ କର୍ମା, ରାନ୍ଧବାର୍କେ ପଡୁଛେ। ଭକ୍ତି ଗୁଟେ ପାଖେ ଆଉ ଛୁଆ ପିଲାର ମନ୍ ଗୁଟେ ପାଖେ, ତ ସେଥିର୍ଲାଗି ଛୁଆମାନେ ଖାଏସନ୍ ତ କରବାର୍କେ ପଡୁଛେ। ତ ବନାମା ଆଜକା ଅଣ୍ଡା ତରକାରୀ। ତ ପ୍ଲିଜ୍ ଭଲ୍ ଲାଗ୍ବା ବେଲେ ଲାଇକ୍ କରବେ, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରବେ। ମୋର୍ ଚ୍ୟାନେଲ୍ ଯଦି ନୂଆ ଅଛନ୍ ବେଲେ ଭିଡିଓ ଦେଖବେ, ଯଦି ଭଲ୍ ଲାଗ୍ବା ବେଲେ କରବେ। ଆଉ ଭଲ୍ ନାଇଁ ଲାଗଲେ ଫିର୍ ପ୍ଲିଜ୍ କମେଣ୍ଟରେ ବତାବେ କି କାଏଁଯେ କି ମୁଇଁ ଇଟା ନୂଆ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛେଁ ଆଉ ମୁଇଁ ୟୁଟ୍ୟୁବ୍ ବିଷୟରେ କିଛି ନାଇଁ ଜାନି। ତ ପ୍ଲିଜ୍ ଆପଣମାନେ ମତେ ବତାବେ ଯେ କେନ୍ ଜାଗା ଥି କେନ୍ତା କରବାର୍ ଅଛି, ଆପଣମାନେ ମୋର୍ ହେଲ୍ପ କରବେ ପ୍ଲିଜ୍। ମୁଇଁ ତ ୟୁଟ୍ୟୁବ୍ରେ ନାଇଁ ଜାନି କିଛି। ତ ପ୍ଲିଜ୍ ଆପଣମାନେ ବତାବେ ଆଉ ମୋର୍ ଅଣ୍ଡା ତରକାରୀ ଦେଖବେ। ଆଉ ସମସ୍ତଙ୍କର୍ ରନ୍ଧା ଭଲ୍ ନାଇଁ ଲାଗେ। ତ ପ୍ଲିଜ୍ ଦେଖୁନ୍ ମୋର୍ ରନ୍ଧା କେନ୍ତା ଲାଗୁଛେ ଆପଣମାନଙ୍କୁ ତ ଯେ, ଆଉ ଆପଣମାନେ କେନ୍ତା ରାନ୍ଧସନ୍ ଯେ କମେଣ୍ଟ କରିକି ବତାବେ। ଅଣ୍ଡା ତରକାରୀ ତ ସମସ୍ତେ ରାନ୍ଧୁଛନ୍, ତ ପ୍ଲିଜ୍ ବତାବେ ଆପଣମାନେ କେନ୍ତା ରାନ୍ଧସନ୍ ଯେ। ତ ଯାଉଁ ଫିର୍ ଦେଖମା। ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍ ଯଦି ନୂଆ ନୂଆ ଅଛନ୍ ତ। ଆଉ ମୋର୍ ଚ୍ୟାନେଲ୍କେ ଟିକେ ହେଲ୍ପ କରବେ ପ୍ଲିଜ୍। ମୋର୍ ଚ୍ୟାନେଲ୍କେ ବୋଲି ନାଇଁ, ଆପଣମାନେ ଯାହା ଚ୍ୟାନେଲ୍କେ ଦେଖୁଛନ୍, ଆପଣମାନଙ୍କୁ ଭିଡିଓ ଯଦି ଭଲ୍ ଲାଗୁଛେ ବେଲେ ସବସ୍କ୍ରାଇବ୍ କରିଦେବେ। ଆପଣମାନଙ୍କର ଗୁଟେ ସବସ୍କ୍ରାଇବ୍ରେ ତାର୍ କେତେ ହେଲ୍ପ ହେଇବା। ତ ପ୍ଲିଜ୍ ଆପଣମାନେ ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍ଟେ ତ ସିଓର କରବେ, ଭଲ୍ ଲାଗ୍ବା ଭିଡିଓ ବେଲେ। କାଏଁଯେ କି ମାନେ ଲାଇକ୍ଟେ କରବେ ବେଲେ ମାନେ ସେ ଯିଏ ଭିଡିଓ ବନଉଛେ, ଆମେ ମାନେ ଯେନ୍ତା ୟୁଟ୍ୟୁବ୍ରେ ଭିଡିଓ ବନଉଛୁଁ, ତ ଆମକୁ ଫିର୍ ଭଲ୍ ଲାଗ୍ବା, ଯା ଲୋକମାନେ ପସନ୍ଦ କରୁଛନ୍ ଆମର୍ ଭିଡିଓ ବୋଲିକିରି ଆମେ ଜାନ୍ମୁ। ତ ପ୍ଲିଜ୍ ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ଟେ କରବେ, ଆଉ ଯଦି ଭଲ୍ ନାଇଁ ଲାଗ୍ବା ଡିସଲାଇକ୍ ବି କରିପାରବେ, ଏଥି କିଛି କଥା ନାଇଁ। କିନ୍ତୁ କମେଣ୍ଟରେ ବତାବେ ମୋର୍ ଗଲତି କିଛି ଥିବା ବେଲେ ପ୍ଲିଜ୍, ଆଉ ମୋର୍ ହେଲ୍ପ କରବେ। ତ ଯାଉଁ ଦେଖମା ଅଣ୍ଡା ତରକାରୀ ମୁଇଁ କେନ୍ତା ରେସିପି ରାନ୍ଧସି ଯେ। ତ ପ୍ଲିଜ୍ ଆପଣମାନେ ବତାବେ କମେଣ୍ଟ କରିକି। ତ ଇଟା ଅଣ୍ଡାକେ ମୁଇଁ ସିଝେଇ ଦେଇଥିଲି, ଇହାଦେ ଛିଲକା ବାହାର କର୍ମା ଅଣ୍ଡାର। ଦେଖୁନ୍, ଇଟା ମୁଇଁ ନୁନ୍ ଦେଇକିରି ସିଝେଇ ଦେଇଥିଲି ଅଣ୍ଡା ଆଉ ଆଲୁକେ। ତ ଆଲୁକେ ମୁଇଁ ଛିଲକା ଉତରେଇ ଦେଲିନ, ଇହାଦେ ଅଣ୍ଡାକେ ଉତରଉଛେଁ। ତ ଦେଖୁନ୍, ଅଣ୍ଡାକେ ଠେସିକିରି ଟିକେ ହାତେ ଟିକେ ମାନେ ସେନ୍ତା କରିଦେବେ ବେଲେ ବଢ଼ିଆ କରି ଉଚଲସି। ତ ଦେଖୁନ୍, ମୁଇଁ କେନ୍ତା କରୁଛେଁ ଯେ। ତ ହାତେ ଟିକେ ମାନେ ଏନ୍ତା କିନ୍ଦ୍ରେଇ ଦେବେ ଭଲ୍ କରି, ତ ମସ୍ତ କରି ପୁରା ଛାଲି ଛାଡ଼ସି। ତ ଆପଣମାନେ କେନ୍ତା ଛଡ଼ାସନ୍ ଯେ ବତାବେ। ଅଣ୍ଡା ଉଚଲଉଛେଁ। ତ ଇଟା କିଛି ନୂଆ କଥା ନୁହେଁ, ସମସ୍ତେ କରସନ୍ ସବକରି ଘରେ। ତ ଆପଣମାନେ କେନ୍ତା କେନ୍ତା କରସନ୍ ଯେ ପ୍ଲିଜ୍ କମେଣ୍ଟରେ ବତାବେ। ଯଦି ମୋର୍ ଭିଡିଓ ଦେଖବେ, ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ଟେ କରବେ। ତ ସବୁ ଇହାଦେ ହେଇଗଲାନ, ମୋର୍ ଅଣ୍ଡା ଆଲୁ ସବୁ ଚତରେଇ ସାରିଦେଲି। ତ ଇହାଦେ ଅଣ୍ଡା ଥି ମୁଇଁ ଟିକେ ବାଗିର୍ ହଲ୍ଦି ଦେଇଦେମି ଆଉ ଭଲ୍ କରି ମିକ୍ସ କରିଦେମି। ତ ଆପଣମାନେ ଚାହିଁଲେ ଏଥି ମିର୍ଚା ଗୁଣ୍ଡା କି ନୁନ୍ ଦେଇପାରବେ, ତ ମୁଇଁ ନାଇଁ ଦେଇ କିଛି, ଅଣ୍ଡାକେ ଟିକେ ହୋଲ୍ କରିଦେଇଛେଁ ବସ୍। ଇହାଦେ ତେଲ୍ ଦେଲିନ, ଅଣ୍ଡାକେ ଟିକେ ଫ୍ରାଏ କର୍ମା ଏଥି। ତ ଇ ସବୁ ସମସ୍ତେ ସବକରି ଘରେ କରସନ୍, ତ ମୁଇଁ ଟିକେ ଅଲଗା ଟାଇପ୍ର କରସି ଦେଖୁନ୍। ତ ଅଣ୍ଡାକେ ମୁଇଁ ଏଥି ଦେଇଦେଲି, ଆଉ ଅଣ୍ଡା ମୁଇଁ ଏଥି ହାଲକା ଭାଜବି। ହାଲକା ଭାଜବି କଲେ ଛୁଆମାନଙ୍କର ଲାଗି ବାହାର କରିଦେମି ଯୁଡ଼େ, ତାପରେ ଯେ ଆଉ ବାକି ଯେନ୍ଟା ଟିକେ ପୁରା ଲାଲ୍ କରମି। ତ ଦେଖୁନ୍, ଛୁଆମାନଙ୍କର ଲାଗି ମୁଇଁ ଅଲଗେଇ ଦଉଛେଁ ଇହାଦେ। ତ ଛୁଆମାନକେ ଯେତ୍କି ସାଦା ଦେବ ହେତ୍କି ଭଲ୍ ଏ, କିନ୍ତୁ କାଁ କର୍ମା କହ, ଇନ ଦେଖିଦେବେ ବେଲେ ଛୁଆମାନେ ଆମେ ଫିର୍ ଖାଇମୁ ବୋଲିକିରି କହେବେ। ତ ସେଥିର୍ଲାଗି ଟିକେ ଲାଲ୍ କରିଦଉଛେଁ। ତ କେଭେ କେଭେ ମୁଇଁ ଛୁଆମାନକେ ପୁରା ହେନ୍ତାଟା ହିଁ ଦେସି, ନାଇଁ ଭାଜେ ଏନ୍ତା। ତ ଇହାଦେ ଇଟା ଲାଲ୍ କରିଦେଲି ଟିକେ ଜହ। ଦେଖୁନ୍, ଛୁଆମାନଙ୍କର ଲାଗି ହାଲକା କଲି ଆଉ ଇଟା ଟିକେ ଜହ ଲାଲ୍ କଲି। ଇହାଦେ ଆଲୁକେ ଫ୍ରାଏ କରିଦେମା ଟିକେ। ତ ଇଟା ବ୍ରାଉନ୍ କଲର୍ ଆସ୍ବା ଯାକ ଟିକେ ଭାଜ୍ମା, ହାଲକା ବ୍ରାଉନ୍ କଲର୍। ଆଲୁକେ ମୁଇଁ ଇଟା ସିଝାଲା ଆଲୁକେ ଛୋଟ୍ ଛୋଟ୍ କରି କାଟି ଦେଇଛେଁ। ତ ଦେଖୁନ୍, ଇହାଦେ ମୋର୍ ଆଲୁ ପୁରା ହେଇଗଲାନ ବ୍ରାଉନ୍ କଲର୍ ପୁରା। ଇହାଦେ ଅଲଗେଇ ଦେମା, ଅଲଗା ଜାଗାରେ କାଢ଼ିଦେମା ଇଟାକେ ଆଲୁକେ। ଆଉ ସେଇ କଢ଼େଇରେ ହିଁ ଭାଜ୍ମା ଆମେ ମସଲାଟା, ମସଲା କଷମା। ତ ଇଟା ଦେଖୁନ୍, ମୁଇଁ ସବୁ ଅଲଗେଇ ଦେଲିନ। ତ ଇହାଦେ ଆମେ ମସଲା କଷବାର୍ ଲାଗି ପ୍ରିପେୟାର ହେମା। ଇହାଦେ ମୁଇଁ ଦେଇଦେଲିନ ତେଲ୍, ତ ରିଫାଇନ୍ ତେଲ୍ ଦଉଛେଁ। ତ ତେଜ୍ ପତର୍ ଯୁଡ଼େ ଦେଇଦେଲି ଇହାଦେ, ଆଉ ମିଡ଼ିୟମ୍ ସାଇଜ୍‌ର ପିଆଜ୍ କାଟିଥିଲି, ଏଟା ପିଆଜ୍‌କେ ଦେଇଦେଲି। ତ ହାଲକା ବ୍ରାଉନ୍ କଲର୍ ହେବା ଯାକର୍ ଭାଜ୍ମା ଏଟାକେ, ପିଆଜ୍‌କେ। ତ ଦେଖୁନ୍, ବ୍ରାଉନ୍ କଲର୍ ଆସି ଆଇଲାନ। ଇହାଦେ ଟିକେ ବାକି ମିର୍ଚା ଗୁଣ୍ଡ ଦେଇଦେଲି। ଏଟା ଝାଲ୍ ମିର୍ଚା ଏ, ଟିକେ ହାଲକା ଦେଲି। ଆଉ ଏଥି ହଲ୍ଦି। ଆଉ ଯେନ୍ ମାନେ ମୋର୍ ଡେଲି ଭ୍ଲଗ୍ ଦେଖୁଛନ୍, ସେମାନେ ଜାଣୁଥିବେ, କାଏଁଯେ କି ମୁଇଁ ହଲ୍ଦି ଆଉ କଲର୍ ମିର୍ଚା ସାଙ୍ଗେକେ ଦେସି ପିଆଜ୍ ସାଙ୍ଗେ। ତ ଦେଖୁନ୍, ଇହାଦେ 5 ଚାମୁଚ୍ ମୁଇଁ ମସଲା ଦେଲି। ଆଉ ମସଲା ତ ସମସ୍ତଙ୍କର୍ ଘରେ ବନାସି, ସେଇ ପ୍ରକାର ହିଁ ବନେଇଛେଁ। ମାନେ ଲେସୁନ୍, ଅଦା, ପିଆଜ୍ ଆଉ ଜିରା, ଧନିଆ, ପୋସ୍ତା ଦେଇକିରି ଇଟା ଗ୍ରାଇଣ୍ଡିଙ୍ଗ କରାହେଇଛେ। ତ ସମସ୍ତଙ୍କର୍ ଘରେ ବନାହେସି ଇ ଟାଇପ୍‌ର ମସଲା। ତ ଇହାଦେ ମୁଇଁ ଦେଇଦେଲି ଟିକେ ବେରି କସ୍ତୁରୀ ମେଥି, ଆଉ ଦେଇଦେମା ଜିରା ଗୁଣ୍ଡା ଆଉ ଧନିଆ ଗୁଣ୍ଡା। କସ୍ତୁରୀ ମେଥି ଦେଲେ ମାନେ ଦେହର ଫ୍ୟାଟ୍ ଟିକେ କମାସି ବୋଲସନ୍, ତ ସେଥିର୍ଲାଗି କସ୍ତୁରୀ ମେଥି ମୁଇଁ ଟିକେ ଦେସି। କେବେ କେବେ ଭୁଲି ଯାଏସି, ତ ଦେବାର୍ କଥା। ଯଦି ଆପଣମାନଙ୍କର୍ ପାଖେ ଅଛେ, ଦେବେ ଟିକେ ତରକାରୀ କି ଭଜା, ମୁଇଁ ସବୁଥି ଦେଇଦେସି ଯେନ୍ତା ସୋର୍ ହେଲେ। ତ ଦେଖୁନ୍, ଟିକେ ବାଗିର୍ ମୁଇଁ ପାଏନ୍ ଦେଇଦେଲିନ, ଆଉ ଇଟା ଦେଇଦେଲି କଲର୍ ମିର୍ଚା। ଫାର୍ଷ୍ଟ ଯେନ୍ ଦେଇଥିଲି ସେଟା ଝାଲ୍ ମିର୍ଚା ଥିଲା, ଇହାଦେ କଲର୍ ମିର୍ଚା ଦଉଛେଁ ମୁଇଁ, ଆଉ ଭଲ୍ କରି ମିକ୍ସ କରିଦେମା। ଇହାଦେ ମୁଇଁ ଟମାଟର୍ ନେଇଛେଁ, ପୁରା ମିଡ଼ିୟମ୍ ସାଇଜ୍‌ର ଛୋଟ୍ ଛୋଟ୍ କରି କାଟି ଦେଇଛେଁ। ଆଉ ଟମାଟର୍ ରେଟ୍ ଯେତ୍କି ଅଛେ କହନି, ତୁନ୍ ଶାଗ୍‌ର ରେଟ୍ ତ କହନି, ପୁରା ଆକାଶ୍ ଛୁଆଁ ଏ। ତ ଟମାଟର୍‌କେ ଦେଇକିରି ଭଲ୍ କରି ଇଟା ମୁଇଁ କଷିଦେମି। ଦେଇଦେମା ଇହାଦେ ଟିକେ ବାଗିର୍ ପାଏନ୍ ଆଉ ସ୍ୱାଦ୍ ଅନୁସାରେ ନୁନ୍ ଦେବେ। ତ ଭଲ୍ କରି ମୁଇଁ ଇହାଦେ କଷିଦେମି। ନୁନ୍ ଦେଇ ଦେଇଛେଁ ଏଥି, ଆଉ ଟମାଟର୍ ବିଲବା ଯାକର୍ ମସଲାକେ କଷମା। ଆଉ ମସଲାଟା ହିଁ ମେନ୍ ଏ, ମସଲା ଭଲ୍ କରି କଷି ହେବା ବେଲେ ତରକାରୀ ଭଲ୍ ଲାଗ୍‌ବା। ତ ଦେଖୁନ୍, ଇହାଦେ ମୁଇଁ କଷୁଛେଁ। ତ ପ୍ଲିଜ୍, କେନ୍ତା ଲାଗ୍‌ବା ମୋର୍ ଭିଡ଼ିଓ ବତାବେ କମେଣ୍ଟ କରିକିରି। ଦେଖୁନ୍, ମୋର୍ ମସଲା ଇହାଦେ ରେଡ଼ି ହେଲାନ। ତ ଏଇଟା ଭଲ୍ କରି କଷିଦେଲି। ଦେଖୁନ୍, ମସଲା ପୁରା ରେଡ଼ି ହେଇଗଲା। ଇହାଦେ ଟିକେ ବାକି ଜଷ୍ଟ ପାଏନ୍ ଦେଇ ଦଉଛେଁ ମୁଇଁ ହାଲକା। ତ ମୋର୍ କ୍ୟାମେରା ଟିକେ ଆପଣମାନଙ୍କୁ ଅନ୍ଧାର ଅନ୍ଧାର ଦିଶୁଥିବା, ସେଥିର୍ଲାଗି ସରି। ଆଉ ଇହାଦେ ଲଗେଇଦେଲି ମୁଇଁ ଯେନ୍ ଫ୍ରାଏ କରିଥିଲା ଅଣ୍ଡା ଆଲୁକେ। ଆଉ ଭଲ୍ କରି ମିକ୍ସ କରିଦେମା। ଶୁଖା ବତରିଆ ଅଛି, ଆଉ ଫେର୍ ଭଲ୍ କରି ମିକ୍ସ କରିଦେମା। ଦେଖୁନ୍, ସବୁଆଡ଼େ ମିକ୍ସ କରିଦେଲି ମୁଇଁ ଅଣ୍ଡା ଆଉ ଆଲୁକେ। ଇହାଦେ ଦେଇଦେମା ପାଏନ୍। ତ ଆପଣମାନଙ୍କର ହିସାବରେ ପାଏନ୍ ଦେବେ, କେନ୍ତା ଝୋଲ୍ ରଖ୍ବେ, କେତେ ଲୁଟୁର୍ ପୁଟୁର୍ ରଖ୍ବେ, ସେ ଟାଇପ୍‌ର ପାଏନ୍ ଦେବେ। ତ ଦେଖୁନ୍, ମୁଇଁ ଦେଇଦେଲି ଏଥି 1.5 ଗ୍ଲାସ୍ ପାଏନ୍। ତ ଟିଫିନ୍ ନେଇକିରି ଯିବେ, ଟିକେ ବେଶୀ ମାନେ ଝୋଲ୍ ଫେର୍ ନାଇଁ ରଖେ, ପୁରା ଲୁଟୁର୍ ପୁଟୁର୍ ରଖ୍ମି। ସେ ରୁଟି ଆଉ ଅଣ୍ଡା ତରକାରୀ ନେଇକିରି ଯିବେ ଟିଫିନ୍। ସେ 12 ବଜେ ଖାଏସନ୍ ରୁଟି, ଆଉ ସକାଲୁ ଭାତ୍ ଖାଇକିରି ଯାଏସନ୍, ତାକର୍‌ଟା ଟିକେ ଉଲ୍ଟିଆ ଏ। ତ ଦେଖୁନ୍, ମୋର୍ ଅଣ୍ଡା ତରକାରୀ ଇହାଦେ ହେଇଗଲାନ, ଗ୍ୟାସ୍‌ଟା ଏବେ ବନ୍ଦ କରିଦେମି ମୁଇଁ। ତ ଦେଖୁନ୍, ମୋର୍ ଅଣ୍ଡା ତରକାରୀ କେନ୍ତା ଲାଗୁଛେ ଯେ ବତାବେ କମେଣ୍ଟ କରିକିରି। ମୁଇଁ ହାଲକା ଭାଜିଛେ ଅଣ୍ଡାକେ ଛୁଆମାନଙ୍କର୍ ଲାଗି ବୋଲିକିରି। ତ ଆପଣମାନେ ଯେନ୍ତା ଭାଜସନ୍, ଆପଣମାନଙ୍କୁ ଯେନ୍ତା ପସନ୍ଦ ଲାଗ୍‌ସି, ହେନ୍ତା ହିଁ କରବେ ପ୍ଲିଜ୍। ଯଦି ଭଲ୍ ଲାଗଲା ମୋର୍ ଭିଡ଼ିଓ, ତ ତଲେ ଯେନ୍ ଲାଇକ୍ ବଟନ୍ ଅଛି, ସେଟାକେ ଜାଙ୍କି ଦେବେ, ଆଉ ସବସ୍କ୍ରାଇବ୍ ବଟନ୍ ଯେନ୍ ଅଛି ଲାଲ୍ କଲର୍‌ର, ସେଟାକେ କଲା କରିଦେବେ, ଆଉ ବେଲ୍ ଆଇକନ୍ ଯେନ୍ ବାହାରବା, ସେଟାକେ ଅଲ୍‌ରେ ମାରିଦେବେ। ତ ମୋର୍ ନୂଆ ନୂଆ ଭିଡ଼ିଓ ଆପଣମାନଙ୍କର୍ ପାସ୍‌କେ ପଲେଇ ଯିବା, ମୋର୍ ନୂଆ ନୂଆ ଭିଡ଼ିଓ ଆପଣମାନେ ଦେଖିପାରବେ, ଯଦି ବେଲ୍ ଆଇକନ୍ ମାରିଥିବେ, ସବସ୍କ୍ରାଇବ୍ କରିଥିବେ ବେଲେ। ତ ଦେଖୁନ୍, ମୋର୍ ଅଣ୍ଡା ତରକାରୀ ଭଲ୍ ଲାଗଲା ବେଲେ କମେଣ୍ଟ କରବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ରଖୁଛେଁ ଇହାଦେ, ଜୁହାର। ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। ବାଏ ଆଉ ଗୁଡ୍ ନାଇଟ୍।